ବହୁତ ଦିନ ପରେ ଆଜି ଫାଇନାଲି ଭ୍ଲଗ୍‌ଟେ ମୁଇଁ ଛାଡୁଛେଁ ଫ୍ରେଣ୍ଡସ୍, ଆଉ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। କାହିଁ ଲାଗି ବୋଇଲେ ମୋର୍ ହୋମ୍ ବେକର ଜର୍ଣ୍ଣି ବାବଦରେ ମୁଇଁ ଆପଣମାନଙ୍କୁ ଆଜି ସେୟାର କରମି। ମୁଇଁ କେନ୍ତା କରି ମ୍ୟାରେଜ୍ କଲି, ଆଉ ମୁଇଁ କେନେ ପଢୁଥିଲି, କାଣା ପଢୁଥିଲି, ସବୁ ଆପଣମାନଙ୍କୁ କହେମି ଡିଟେଲ୍ସରେ। ସୋନପୁର ଓମେନ୍ସ କଲେଜରେ ବି ମୋର୍ +2 ମୁଇଁ ପଢୁଥିଲି, ଆଉ ସାଇନ୍ସ ଷ୍ଟ୍ରିମ୍ ମୋର୍ ସାଇନ୍ସ ଥିଲା। ଆଉ ଘରେ ମତେ ସମସ୍ତେ ଆର୍ଟ୍ସ ନେ କହୁଥିଲେ, because science ଟିକେ କଷ୍ଟଲି ଥିସି ବୋଲିକରି ସମସ୍ତେ କହେସନ୍, କିନ୍ତୁ ଆର୍ଟ୍ସ ସାଇନ୍ସରେ ଏତେ କିଛି ଡିଫରେନ୍ସ ନାଇଁ ଥିସି। ଆଉ ପାଠ ତ ପାଠ ନା, ଯେନ୍ଟା ବି ପଢ଼ଲେ ଆପଣମାନେ ଭଲସେ ଯଦି ପାଠ ପଢ଼ବେ ବୋଇଲେ ଭଲ୍ ପରସେଣ୍ଟେଜ୍ ଆସ୍ବା। ତ ମୁଇଁ ସାଇନ୍ସ ନେଇଥିଲି। ଦେନ୍ +3 ମୋର୍ କଣ୍ଟିନ୍ୟୁ ହେଲା। +3 ଫାର୍ଷ୍ଟ ଇୟର୍‌ରେ ମୋର୍ ମ୍ୟାରେଜ୍ ହେଇଥିଲା, 2018ରେ ମୁଇଁ ମ୍ୟାରେଜ୍ କରିଥିଲି। ଆଫ୍ଟର ମ୍ୟାରେଜ୍ ବି ମୋର୍ ପଢ଼ା କଣ୍ଟିନ୍ୟୁ ଥିଲା, ମୁଇଁ ଗ୍ରାଜୁଏସନ୍ କମ୍ପ୍ଲିଟ୍ କରି ସାରଲି। ଆଉ ମୋର୍ +3 ସେକେଣ୍ଡ ଇୟର୍‌ରେ ହିଁ ମୋର୍ ଝିଅ ହେଇଗଲା। ଆଉ ମୁଇଁ ତାହାକେ ନେଇକରି ବି ମୁଇଁ ଏକ୍ଜାମ୍ ମାନେ ଦେଇ ଯାଇଛେଁ। ଆଉ +3ର ମୋର୍ ଥାର୍ଡ଼ ସେମିଷ୍ଟାର ଟାଇମ୍‌ରେ ମୋର୍ ଅପରେସନ୍ ହେଲା। ଆଉ ମୁଇଁ ସେ ଏକ୍ଜାମ୍‌ଟା ପଛେ ଦେଲି। ଥାର୍ଡ଼ ସେମିଷ୍ଟାର ଟାଇମ୍‌ରେ ହିଁ ମୋର୍ ଡେଲିଭରି ଡେଟ୍ ଥିଲା, ତ ସେଥିର୍ ଲାଗି ବୋଲିକରି ମୁଇଁ ଏକ୍ଜାମ୍ ବି ଦେଇ ନାଇଁ ପାରିଲି, ଗୁଟେ ପେପର୍ ବି ମୁଇଁ ନାଇଁ ଦେଇ। ତ ତାର୍ ପରେ ମୁଇଁ କାଁ କଲି କି ମୋର୍ ଗ୍ରାଜୁଏସନ୍‌ଟା କମ୍ପ୍ଲିଟ୍ ହେଇସାରଲା ଆଉ ଭ୍ଲଗ୍ ବନାବାର୍ ଷ୍ଟାର୍ଟ କଲି ୟୁଟ୍ୟୁବ୍‌ରେ। ଭ୍ଲଗ୍ ମୁଇଁ ନିହାତି 2-3 ବର୍ଷ କଣ୍ଟିନ୍ୟୁ କରିଥିମି। ଏତେ କିଛି ଭ୍ୟୁ ବି ନାଇଁ ଆସୁଥାଇ, ହେନ୍ତା 200, 300, 500, 700 ନ ଆସୁଥିଲା। ଧୀରେ ଧୀରେ ଇଣ୍ଟରେଷ୍ଟ ବି କମି ଯାଏସି ଫ୍ରେଣ୍ଡସ୍। କାହିଁ ଲାଗି ନ ଆଜିକାଲି ସେଲିବ୍ରିଟି ମାନେ ବି ଯେନ୍ ସିରିଏଲ୍ ମାନକୁ କାମ କରୁଛନ୍, ସମସ୍ତେ ଭ୍ଲଗ୍ ଆଜିକାଲି ବନଉଛନ୍। ତାରପରେ ଭ୍ଲଗ୍ ଯେନ୍ଟା ଚାଲସି ନା, ସେଟା ହଉଛେ ଆପଣମାନେ ବାହାରକେ ବୁଲି ଯିବେ ଆଉ ସେନ୍ତା ପ୍ରକାର ଭିଡ଼ିଓ ଯଦି ଛାଡ଼ବେ ବୋଇଲେ ସମସ୍ତେ ଦେଖସନ୍। ଆଉ ମେକଅପ୍ ଭିଡ଼ିଓ ଦେଖସନ୍। ଆଜିକାଲି କେକ୍ ବି ବହୁତ ଟ୍ରେଣ୍ଡିଂରେ ଚାଲୁଛେ। ତ ମୁଇଁ ଛାଡ଼ୁଥିଲି, ଭ୍ଲଗ୍ ଛାଡ଼ୁଥିଲି। ଆକ୍ଚୁଆଲି ମୋର୍ ମେନ୍ ଥିମ୍ ହେଲା ମୁଇଁ କିଛି ଅର୍ନିଂ କରମି ବୋଲିକରି ଛାଡ଼ୁଥିଲି, ଯେହେତୁ ମୁଇଁ ଆଗରୁ ସୋସିଆଲ ମିଡ଼ିଆରେ ଦେଖୁଥିଲି ଯେନ୍ ପ୍ରଶାନ୍ତନୁ ଭ୍ଲଗ୍, ତାପରେ ଇମାନେ ସମସ୍ତେ ଏନ୍ତା ସମ୍ବଲପୁରୀ ଭ୍ଲଗ୍ ମାନେ ଛାଡ଼ୁଥିଲେ, ତ ମୁଇଁ ବି ଛାଡ଼ି ବସଲି, କାଳେ ମୋରଟା ବି ଭାଇରାଲ ହେବା, କିଛି ଇନକମ୍ କରିପାରମି ବୋଲି। ଏନ୍ତା ତାରପରେ ଭ୍ଲଗ୍ ବନଉଥିଲି ବି, ଇଣ୍ଟରେଷ୍ଟ ନାଇଁ ଥାଇ କରି ବି ଏନ୍ତା ଜଷ୍ଟ ବନଉଥିଲି ମୁଇଁ। ଆଉ ଖରା ଛୁଟିରେ ଆମର୍ ଗାଁକେ ଗଲି, ତ ସେନେ ଗୁଟେ କୋର୍ସ ଶିଖଉଥିଲେ ସିଲେଇର। ମାସେ ସେଟା କୋର୍ସ ଥିଲା, ତାର୍ ମାନେ ମାଗଣାରେ। ଆଉ ସେଟା କୋରୋନା ଟାଇମ୍ ଥିଲା। ତ ମୁଇଁ ସେନେ ଶିଖିଥିଲି, ସାଧା ବ୍ଲାଉଜର ସେମାନେ ଖାଲି ଶିଖଉଥିଲେ। ଆଉ ଯେନ୍ଟା ବି ଶିଖିଥିଲି, ସେଥିରେ ମୁଇଁ ଗୁଟେ ମେସିନ୍‌ଟେ କିଣିକରି ଧରି ଆନଲି, ସେଥିରେ ସିଲାସୁଲି ବି କଲି କେତେ ଦିନ। ତାରପରେ ଫେର୍ ମୋର୍ ଇଣ୍ଟରେଷ୍ଟ କମିଗଲା। ୟୁଟ୍ୟୁବ୍‌ରେ ବି ଅନସକ୍ସେସଫୁଲ ଆଉ ସିଲେଇରେ ବି। ସିଲେଇରେ ହେଇପାରିଥିତା କି କାଣା ଯେ କିଏ ଜାନେ, କିନ୍ତୁ ମୁଇଁ ଇଣ୍ଟରେଷ୍ଟ ନାଇଁ ଦେଲି। ବସିକରି ସିଲାବାର୍ ଲାଗି ମତେ କଧରା ଲାଗଲା। ଘରେ ବି ସମସ୍ତେ ରାଗ ହେଲେ ମତେ, ମେସିନ୍‌କେ ଧରି ଆଇଲ ଆଉ ପକେଇ ରଖଲ ବୋଲିକରି। ମୋର୍ ହଜବେଣ୍ଡ ବି ମତେ ଇହାଦେ ବି ମତେ ରାଗ ହଉଛନ୍ କି ସେଲ୍ କରିଦେମା ମେସିନ୍‌କେ ବୋଲିକରି। ମୁଇଁ କିନ୍ତୁ ଲୁଭେ ତାହାକେ ରଖିଛେଁ, ସିଲାବାର୍ ପଛେ ନାଇଁ। ତ ଏଇଟା 2022 ମସିହାର ମୁଇଁ ଆପଣଙ୍କୁ କଥା କହୁଛେଁ। ଦିନଟେ ମୋର୍ ନନ୍ଦ ମତେ କଲ୍ କଲେ ଆଉ କହିଲେ କି ବହୁ, ଆମର୍ ଏରିଆରେ କେକ୍ ବିଜନେସ୍ କଲେ କେନ୍ତା ହେତା, ଆଉ ତମେ କେକ୍ ବନାଲେ କେନ୍ତା ହେତା ବୋଲିକରି ମତେ ଦିନଟେ ଆଇଡ଼ିଆ ଦେଲେ। ଆଉ ତାର୍ ନେକ୍ସଟ ଦିନ ନ ସେ ମତେ ଫେର୍ କଲ୍ କଲେ ଆଉ କହିଲେ କି ନାଇଁ, ତମର ୟୁଟ୍ୟୁବ୍ ଅଛେ, ସିଲେଇ ମେସିନ୍ ବି ଅଛେ, ଏତେ ଆଡ଼େ ଘାଣ୍ଟି ନାଇଁ ହ, ଏଥିରେ ଧ୍ୟାନ ଦିଅ ବୋଲିକରି କହିଲେ। ସେ ମତେ ଆଇଡ଼ିଆ ଦେଲେ, କିନ୍ତୁ ମନା ବି କରିଦେଲେ। ତାର୍ ପରେ ମୋର୍ ମନଟା ଆଉ ନାଇଁ ବୁଝଲା, ମୁଇଁ କେନ୍ତା କରି କେକ୍ ବନା ଶିଖ୍ମି ଆଉ ଇନେ ମୋର୍ କେକ୍ ବିଜନେସ୍‌କେ ମୁଇଁ ଗ୍ରୋ କରମି, ସେଥିରେ ମୁଇଁ ଲାଗି ପଡ଼ଲି। ଆଉ ମୋର୍ ଏତେ ଇଣ୍ଟରେଷ୍ଟ ବଢ଼ଲା ଯେ ଫାଇନାଲି ମୁଇଁ କେକ୍ ବିଜନେସ୍ ଷ୍ଟାର୍ଟ ଏକା କଲି। ମୋର୍ 2022 ଡିସେମ୍ବରରେ ମୋର୍ କେକ୍ ବିଜନେସ୍ ମୁଇଁ ଷ୍ଟାର୍ଟ କରିଦେଲି। ଆଉ ଭଗବାନଙ୍କର କୃପାରୁ ବି ମୁଇଁ ଗୁଟେ ହୋଟେଲଟେ ଠିକ୍ କଲି ଆଉ ସେନକେ ମୁଇଁ କେକ୍ ଦେଲି। ଆଉ ଫ୍ରେଣ୍ଡସ୍, କେକ୍ ଶିଖବାର୍ ଲାଗି ମୁଇଁ ବହୁତରେ ପଇସା, ମିନିମମ୍ 4ରୁ 5 ହଜାର ମୁଇଁ ୱେଷ୍ଟ ବି କରିଥିମି। ମୋର୍ ହଜବେଣ୍ଡ ମତେ ବହୁତ ରାଗୁଥିଲେ। ଷ୍ଟାର୍ଟିଂରୁ ମତେ ଆକ୍ଚୁଆଲି କେହି ବି ସପୋର୍ଟ କରୁନାଇଥିଲେ। କାହିଁକି ବୋଇଲେ ମୁଇଁ ତ ଆପଣଙ୍କୁ ଗୁଣ କହିଛେଁ ମୋର୍, ଆଉ ସମସ୍ତେ ମୋର୍ ଗୁଣ ଜାନିଥିଲେ ଏକା, ମୁଇଁ ସବୁ ଜିନିଷ୍ ଆନସି, ପକେଇଦେସି, କରେ ନାଇଁ ବୋଲିକରି। ତାର୍ ମାନେ ଗୁଟେ ମିନିଂରେ କହେବାର୍କେ ଗଲେ ଏକ ନମ୍ବର କଧରାନ୍ ଥିଲି ମୁଇଁ। ତ କେକ୍ ଲାଇନ୍‌ରେ ମୁଇଁ ସେନ୍ତା କିଛି ନାଇଁ କରି, ଏକରେ ହୋଟେଲରେ ଯେନ୍ତା ମୋର୍ ଠିକ୍ ହେଇଗଲା, ମୁଇଁ ସେନେ ଷ୍ଟାର୍ଟିଂରୁ ହିଁ ପ୍ରଫିଟ୍ ପାଇଲି, ତ ମତେ ଆଉ ଟିକେ ମୋଟିଭେସନ୍ ମିଲିଗଲା। ଆଉ ମୁଇଁ ସବୁ ଯାହା ବି କରିଛେଁ ଫ୍ରେଣ୍ଡସ୍, ମୋର୍ ନିଜର୍ ଆଇଡ଼ିଆରେ ଆଉ ମୋର୍ ନିଜର୍ ହାର୍ଡ଼ୱାର୍କରେ ହିଁ ମୁଇଁ ଏତେ ଆଗକେ ଆସିଛେଁ। ଆଉ ଆଜି ହେଇଗଲାନ 3-4 ବର୍ଷ ମୋର୍ କେକ୍ ବନାବାର୍, ଏକ୍ସପିରିଏନ୍ସ ବି ଟିକେ ବଢ଼ିଗଲାନ। ଷ୍ଟାର୍ଟିଂରୁ ମୋର୍ କେକ୍ ଏତେ ସବୁ ଭଲ୍ ଦେଖା ନାଇଁ ଯାଉଥାଇ, ଏବେ କିନ୍ତୁ ସଭେ ମୋର୍ ସାଙ୍ଗମାନେ ବି ମତେ ଫିଡ଼ବ୍ୟାକ୍ ଦେସନ୍, ମତେ ବହୁତ ଭଲ୍ ଲାଗ୍ସି। ଆଉ ମୋର୍ ଗୁଟେ ସାଙ୍ଗଟ, ତାକର୍ ନାଁ ଲିଜା, ଆଉ ସେ ମତେ ବହୁତ ଏନ୍ତା ମୋଟିଭେଟ୍ କରସନ୍। ଯେବେ ବି ମୁଇଁ ଏନ୍ତା ବଡ଼ ବଡ଼ କେକ୍‌ର ଷ୍ଟାଟସ୍ ପତର୍ ଦେସି, ସେ ବହୁତ ମତେ ମେସେଜ୍ କରି କରି ଲେଖସନ୍, ଭଲ୍ କାମ କରୁଛ ବୋଲିକରି। ସେଥିରେ ସେ ଟାଇମ୍‌ରେ ମତେ ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡସ୍। ଆଉ ଜଣେ ଜଣେ ତ ମନ୍ ଭିତରେ ଭାବୁଥିସନ୍, ଏଇଟା ଗୁଟେ କାଁ କାମ କରୁଛେ ବୋଲି ବି ଭାବୁଥିବେ, କିନ୍ତୁ I don't care. ମତେ ବହୁତ ଭଲ୍ ଲାଗ୍ସି ଏନ୍ତା କାମ କରବାର୍ ଲାଗି। ଆଉ ଗୁଟେ ହାଉସ୍ ୱାଇଫ୍ ଅନୁସାରେ କିଛିଟା ଇନକମ୍ କରି କରି ନିଜରଟା ନିଜେ କିଛି ଗୁଟେ କିଣିକରି ଖାଇଲେ କି ନିଜର ଛୁଆମାନକୁ କିଛି ଗିଫ୍ଟ ଦେଲେ ବହୁତ ଖୁସି ଲାଗ୍ସି ଫ୍ରେଣ୍ଡସ୍। ଆପଣମାନେ ବି ଯଦି କିଏ ହୋମ୍ ବେକର ଥିବେ କି ୟା ଫିର୍ ଅଲଗା କିଛି ଅଦର ବିଜନେସ୍ ଲାଇନ୍ରେ ବି ଥିବେ ବୋଲେ ଆପଣମାନେ ବୁଝି ପାରୁଥିବେ ମୋର୍ ଫିଲିଙ୍ଗସ୍, ମୁଇଁ କାଣା କହେବାର୍ ଲାଗି ଚାହୁଁଛେଁ ଯେ। ତ ଏନ୍ତା ଥିଲା ମୋର୍ ଜର୍ଣ୍ଣି। ମୁଇଁ ଆଉ ପଢ଼ାକେ କଣ୍ଟିନ୍ୟୁ ବି କରି ନାଇଁ ପାରିଲି, ପଢ଼ାକେ ସ୍କିପ୍ କରବାର୍ ଲାଗି ପଡ଼ଲା because of my daughter. କାଏଁ ବୋଲେ ସେ ଯେତେବେଲେ ହେଇଗଲା ତ ତାହାକେ ହିଁ ମୋର୍ କେୟାର ନେବାର୍କେ ପଡ଼ିଥିଲା। ତ ସେ ଟିକେ ବଡ଼୍ ହେଲା ପରେ ଯେନ୍ତା ମୁଇଁ ପଢ଼ାକେ କଣ୍ଟିନ୍ୟୁ ବି କରିପାରିଥିତି, କିନ୍ତୁ ମୋର୍ କ୍ଷେତ୍ରରେ ଆଉ ପସିବୁଲ୍ ନାଇଁ ହେଲା। ତାହାକେ ବି ମତେ ଟାଇମ୍ ଦେବାର୍କେ ପଡ଼ଲା, ତାହାକେ ପଢ଼ାମି କି ନିଜେ ପଢ଼ମି, ହେଥିର୍ ଲାଗି ପଢ଼ାକେ ପୁରା ସ୍କିପ୍ କରିଦେଲି। ବିଜନେସ୍ ଆଡ଼େ ମୋର୍ ଆଗ୍ରହ ବଢ଼ଲା। ଆପଣମାନେ ଭାବୁଥିବେ ନା ଫ୍ରେଣ୍ଡସ୍, କେତେ ବକର ବକର ହଉଛେ ବୋଲି। ଦେଖୁନ୍, ଇନେ ମୁଇଁ ଇଟା ମୋର୍ ସବ୍ ଲାଗି କେକ୍ ମାନେ ବନେଇଥିଲି। ଆଜି ତ ପୁରା 10ଟା କେକ୍ ବନାଲି, ଆଉ ଲାଷ୍ଟରେ ମୋର୍ ହାଲତ ଏନ୍ତା ଖରାପ ହେଇଗଲା ନାଇଁ କହୁନ। ଆପଣମାନଙ୍କୁ କେନ୍ ଡିଜାଇନ୍ ଭଲ୍ ଲାଗୁଛେ, କମେଣ୍ଟରେ ସିଓର ବତାବେ ହେଲା। ଆଉ ଯଦି ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଷ୍ଟାର୍ଟିଂରୁ ତ ମୋର୍ ହଜବେଣ୍ଡ ବି ମତେ ମନା କରୁଥିଲେ, କିନ୍ତୁ ପରେ ପରେ ସେ ବି ମତେ ବହୁତ ସପୋର୍ଟ କଲେ। ବାକି ସମସ୍ତେ ଘରେ ବି ଆଉ ମା ବି ମିଷ୍ଟିକେ ରଖଲେ, ମୁଇଁ କେକ୍ ବନାଲି। ତାରପରେ ଘରର୍ ବିନା ସପୋର୍ଟରେ ଫ୍ରେଣ୍ଡସ୍, ଆପଣମାନେ କୌଣସି ଲାଇନ୍ରେ ବି, ସେ ଜବ୍ ଲାଇନ୍ ହଉ କି ବିଜନେସ୍ ଲାଇନ୍ ହଉ, କିଛି ବି କରି ନାଇଁ ପାରନ୍। ଆଉ ମତେ ଘରର୍ ସପୋର୍ଟ ବହୁତ ମିଲୁଛେ ଇହାଦେ ବି, ନାହେଲେ ମୁଇଁ ଦୁଇଟା ଛୁଆରେ କେବେ ବି ମୁଇଁ କେକ୍ ବନେଇ ନାଇଁ ପାରତି। ଆଉ ବହୁତ ଭିଡ଼ କାମ ଫ୍ରେଣ୍ଡସ୍, ଏତେ ବାସନ କୁସନ ପଡ଼ବା ଯେ ପୁରା ମୁଡ୍ ପାଗଲ ହେଇଯିବା। ଆଉ ମୋର୍ ନନ୍ଦକେ ମୁଇଁ thank you କହେବାର୍ ଲାଗି ଚାହେମି, କାରଣ ସେ ମତେ ଆଇଡିଆ ଦେଇଥିଲେ, ପରେ ମନା କରିଥିଲେ ବି ତାକର୍ ଆଇଡିଆ ଲାଗି ହିଁ ମୁଇଁ ସେଥିରେ ଲାଗି ପଡ଼ିଥିଲି, କେନ୍ତା କରି ବିଜନେସ୍ କରମି ଷ୍ଟାର୍ଟ ବୋଲି କରି। ଆଉ ଫ୍ରେଣ୍ଡସ୍, ମୋର୍ ଜଣେ ଟିଚର ଅଛନ୍, ଯିଏ କି ମୁଇଁ ଏବେ ବି ଗଲେ ମତେ ତୁଇ ଭଲ୍ ଜର୍ଣ୍ଣାଲିଷ୍ଟ ହେଇପାରିଥିତୁ, ତୋର୍ ପାର୍ଟି ବଡ଼ ଥିଲା, ତୁଇ ଜବ୍ କରିପାରିଥିତୁ ବୋଲି ବହୁତ କହେସନ୍ ମତେ। କିନ୍ତୁ ମୁଇଁ ବିଜନେସ୍ ଲାଇନ୍ରେ ବି ବହୁତ ବଢ଼ିଆ ଅଛେଁ, ଭଲ୍ ଇନକମ୍ ବି କରିପାରୁଛେଁ ଫ୍ରେଣ୍ଡସ୍। ଆଜି ଲାଗି thank you, Tata. ମୋର୍ ଜର୍ଣ୍ଣି ଆପଣମାନଙ୍କୁ କେନ୍ତା ଲାଗଲା ବତାବେ ଫ୍ରେଣ୍ଡସ୍। ଜୟ ଜଗନ୍ନାଥ।